ଆଏସି ବୋ ଘରକେ ରେ ଭାଇ, ଘରକେ ଗଲେ ଗାଏ ଦାମୁର ସବୁ କଥା ଥିବେ। ଆରୁ ଇନ ବସିଥିବୁ ଯେ କାହିଁ ହେବା? ଦେଖି ଗଲୁ ଯେ ହାଟ୍‌ଟା ନି ବତଲା ବାବୁ, କାଁ କରୁ, ରାଏତ୍ ବନିହା ହେଇଗଲା ଯେ ପଲେଇ ଆଇଲି। ସେ ଗାଏ କିହେ ନାଇଁ ଢିଲେ। କିଏ କାଣା ଲେଖଲା ରେ? ତାବ୍ ନି ପାଏବା। କାଣା? ଏଟା କେନ୍ ସରକାର ଦରବାର ଲେଖିନେଲା ଆସିକରି ଗୁଟେ କାଏଁଥିର୍ ଲାଗି, କାଏଁ ଯୋଜନା ଏଟା କରିଛେ ଯେ? ଏଟା କାଣାକେ ଲେଖଲା ବୋ? ଠାବ୍ ନାଇଁ ମିଲବାର୍ ଯେ। ସେ ଗୁଟେ ନାଇଁ ଆବାର୍ ହେଲେ ପଚରାତି। ସବୁ କଥା ଏଟା ଏନ୍ତା ଲେଖିନି କି, ଏଟା ପୁରା ମୁରୁଖ ହେଲେ ଗଲୁ ବୋ ମୁନୁଷ୍। ମୋର୍ ବା କହେ, ପଢ଼ି ଯା। ମୁନାକେ ଫିଟି ନେ, ବେଟାକେ ଢୁଡ଼ା କେ ତୋତେ ଗେନ୍ଧା ପଡ଼ି ବେଟା। କାହାକେ ପଚରାମା, କିଏ ହେବା ବେଟାକେ ପଚରାଲେ ଛାଡ଼େ ବୁଆ। ଆର୍ ଇଟାକେ ସରକାର ଦରବାରର କଥା, ଯାହାକେ ହେଲେ ଭେଟଲେ ନି ଭେଟମି ନ ବୁଆ। ଯେ ହେଲେ ପଚରାମି ନ। ପାଠ୍ ନେ ପଢ଼ ପୁଏ, ପାଠ୍ କେନ୍ତା ମୋର୍ ବା କହେ ବେଲକି। ଦେଖମା, ଇ କାଣାକେ ଲେଖିଛି, ଠାବ୍ ନି ପାଏବାର୍ ଯେ। ଏନ୍ତା ଦେଖଲେ ହେବା ଭାଇ କା। ସୋର୍ ନି। ଇଆଡ଼ୁ ପଢ଼ସନ୍ କି ହିଆଡ଼ୁ ପଢ଼ସନ୍। ଦେଖାଯିବା, ଯିଏ ହେଲେ ନି ହେବା, ଇନ ନାଇଁ ଦେଖମି ନ। କାଁ କରବୁ? ପଢ଼ା ନାଇଁ, ଲିଖା ନାଇଁ, ଦିନ ଭର ବୁଲୁଥା। କବାର୍ ନାଇଁ କଣ, କାଁ କରବୁ? ରତ, ରତ। ହେଁ? ଓଡ଼ିପୁରା ଜାନସୁ? କେ? ତମେ। ମୁଇଁ? ହେଟା ସରକାର କାଣା ଲିଖିଛେ ମୁଇଁ ଠାବ୍ ନି ପାଏବାର୍। ତୁଇ କହି ନା ଜାନୁ? ମୁଇଁ ଗୁଟେ। ତୁଇ ଯେନ୍ଟା କି ମୁଇଁ ସେଟା। ଯେନ୍ କାଣା ଲେଖା ହେଇଥିବ ସତେ? ନା ସର୍ ପାଇଲୁ ନ କାଏଁ? ମୋର୍ କଥା କହୁଛୁ। ଇଆଡ଼କେ ଯାଉଛୁ ଆର୍ ସିଆଡ଼କେ ଯାଉଛେ, ଠାବ୍ ନି ପାଏବାର୍। ଏଡ଼ି ଏଡ଼ି ଲେଖା ହେଇଛି, କାଣା ଏଇଟା ସରକାର କାଣା ଲେଖିଥିବା ନାଇଁ କାଏଁ? ଲେଖିଛେ, ଲେଖବାଟା ଆମକୁ ନି କହେବାର୍ ବୋ, ତୁହେ କହେଲେ ଜାନି ଜାନଲୁ। ର, ମୁଇଁ କା ପଢ଼ି ଦେଖସି, ହେବା କାଏଁ? ଇଟା 100 କହେସନ୍ ପରେ ବୋ। ଇଟା 100 ବାଗିର୍ ଲାଗୁଛେ। ଇଟା ବ କେନ୍ ଯିବ? ହେଟା ଜାଣୁଥିଲେ ଆଉ ତତେ ପଚରାସି ବୋ। ନି ମୁଡ଼କେ ଢୁକେ ରେ। ଭାଇ, ଦେ ବସୁ ନ, ଯାହା ଯାହା ଆସବା ନ। ଓ, ପଚରାମା ଏଇଟା। ନାଇଁ ବୋ, ଇଟା ସରକାର ଜାଣ ହେଲେ ଗୁଟେ ଲିଖିକି ଜାଣ ଗୁଟେ ଲେଖିଛେ। ଶଶୁର ପୁଏ ଆମେ ନାଇଁ ପାଏବାର୍ କିଛି। ସବ୍ ସେମାନେ ପେଇ ଯାଉଛନ୍। ହେଁ? ଆମକୁ ଗୁଟେ ତ, ତୁଇ କେନ୍ତା ନାଇଁ ପଢ଼ଲୁ ଗା? ହେଁ, ବେଡ଼ାକେ ମୋର୍ ବା ମତେ ପଢ଼ବାର୍ ଲାଗି ପଠଉଥିଲା। ହଏ। କେତେ ବଢ଼ିଆ ଖାନା ପିନା ଦେଇ ଦୁଆ କରି। ହଏ। ମୁଇଁ ସ୍କୁଲକେ ଯାଏ, ହଁ। ଅକାଚା ଖେଲି ପଲାଏ ସ୍କୁଲ ନୁ ଡେଗି କରି। ମୁଇଁ ବି ତ ଫିକି ନିଆ ମୁନାକେ ଢୁଡ଼ାକେ ଗୁଡ଼ି। ହେଟା ତ ପୁରା, ହେଟା ହାତେ ପଢ଼ବାର୍ ନାଇଁ ପଢ଼େ ବୋଲି କରି। ନାମ କହୁଛୁ। ଦେଖମା ଫେର୍ କିଏ ହେବା। ହଏ, ଯେ ହଉ ଜନେ ନା ଆସବା ନ କାଏଁ ବୋ? ହଏ, ଦେଖମା। ପଚରାମା। ର, ର। ଇଟା କିଏ ଗୁଟେ ଆସୁଛେ ବାଗିର୍ ଲାଗୁଛେ, ପଚରାମା। ଅଟକା ତ, ଅଟକା, ଅଟକା। ଏ ପିଲା, ଆତ, ଆତ, ଆତ। କାଁ ହେଲା ବୋ? ଆତ, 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 ଜିନିଷ ଦେଖିଆ। ଏ ଭାଇ, ଆମେ ଇଟା ଠାବ୍ ନି ପାଏବାର୍ କାଁ, ଇଟା କାଣା ଗୁଟେ ଲେଖା ହେଇଛେ ଯେ? ପୁରା ସକାଲରୁ ମୁଁ ଅଥା ହେଇଗଲୁନ ଦୁହି ଲୁକ। ଦେଖ। ଇଟା ନି କହେବ। ଏତେ ଖରାପ ଲୋକଟେ ମୁଇଁ କହେଲେ ଆମେ କେନ୍ତା ହେତା ଯିବ, ଏ କହିନେଲେ କେନ୍ତା ହେତା ତୋତେ କହ। ନି କହେ, ନି କହେ ଇଟା। ମାରିଲେ ମିଗା। ଆଚ୍ଛା। ଇଟା। ହଁ ବୋଲେ ନି କହେ, ନି କହେ ବୋଲେ। କେନ୍ତା ଲଗାବ? ଖାଏ ହେଲେ କହେବା ଲାଗି ତ ମାହଙ୍ଗା ଡୁଆ ଲାଗି। ବାଃ, ପଡ଼ି। ଏନ୍ତା ହେଲେ ମୁନୁଷ୍ ଥିସନ୍ ବୋ। ଦେଖ କେ କେ ଆବେ ବୋଲେ ଛାଡ଼େ ନି। ଆ ଦେଖେ, ଛାଡ଼େ ନି। ତୁମର କନିଆ ମାନଙ୍କର ଲାଗି ଘିନିକି ଆନବ ସବୁ ଖୁଆବ, ଆମେ ଖାଇ ଆନି ଆମର ନାଇନ। ଲଟା ଖୁଆଇ ଖୁଆଇ ପିଟମି ଜାନିଛୁ କି ନି? ଓ, ସେ କିଏ ହେବା ଦେଖ, ଯୁଗି। ଦେଖସି। ଦେଖ, ଦେଖ, ଦେଖ। ଅଛେ, ଅଛେ, ଜାନେ, ଅଛେ, ଅଛେ, ଅଛେ। ବଢ଼େ ପଢ଼ା ମୁଇଁ। ଓ ବାବା। ତୋର, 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 ତୋର। ସାଇକେଲ ଟିକେ ଡର ତ, ସାଇକେଲ ଟିକେ ଡର ତ। ସାଇକେଲ ଟିକେ ଡର। ଆସ ତ, ଆସ। ହଁ। ଆସ ତ। ତତେ ଶୁନ କହୁଛେଁ। ହଁ, କହ। ଇଟା ସରକାର କାଣା ଗୁଟେ ଲିଖି ନେଇଛେ ଯେ ଆମେ ସକାଲୁ ଗୁପା ହେଇଗଲୁ ନା, ପଢ଼ି ନାଇଁ ପାରବାର୍ କାଣା? ମାରଧର ହେଇଯିବାର ବେଲେ। ଆରେ ବୁଆ, ମୁଇଁ ତ ପଢ଼ି ନାଇଁ। ବଏଲେ ମୁଇଁ କହେମି କେନ୍ତା କରି ଇଟା? ମତେ ଗୁଟେ ଇଟା କହ ପଢ଼ାଟା ଯେ। ମୁଇଁ ତ ନି ଜାନେ ବୋ ଏନ୍ତା କଥା। ଇଟା କାହିଁ ଜାନମି ଯେ? ଇଏ, ଯେନ୍ ଝାଡ଼ିଛୁ ଢିଲା ଆର୍ ଚଷମା। ଆରେ ସଭେ ପିନ୍ଧୁଛନ୍ ବୋଲି ମୁଇଁ ପିନ୍ଧି ନେଉଛେଁ କାନ। ତୁଇ ବି ଆଙ୍ଗ୍ଠି ଛାପ୍। ହଁ, ଏନ୍ତା ଆଙ୍ଗୁଠି ଚିହ୍ନା ଦେସି। ନିକିଲ, ନିକିଲ, ଇହାଦେ ନିକିଲ। ଆର୍ କାଁ କରମି? ନିକିଲ, ନାଇଁ ତ ଇଟା ଖବେଇ ନେମି। କି ତୁଇ ଦେଖ ତ, ଡ୍ରେସ୍ ଦେଖ ରେ, ପୁରା ଡ୍ରେସ୍ ଦେଖ। କେନ୍ ଗାଁର ହୋ? ପିନ୍ଧି ବୋଲି ମନ ଲାଭ। କେନ୍ ଗାଁର ହୋ? ଯେନ୍ ଗାଁର ବି ହଏ ବୋ। ହଁ, ତୁଇ ନିକିଲ। ମୁଇଁ ନିକିଲ, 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 ନିକିଲ। ମୁଇଁ ଇହାଦେ ନିକିଲ। ସବୁ ମୁରୁଖ ଅଛନ୍ କେ ବୋ। ପୁରା ବୋ। ଆମେ ଭାବୁଥିନା କି, ଶୁନ୍ ତ, ଆମେ ଭାବୁଥିନା ତୁଇ ମୁଇଁ ବେଡ଼ା ବୋଲି। ଦେଖିଲେ ସବ୍ ମୁରୁଖାନ୍। ଦେଖମା, ଯେତେବେଲେ ହେଲେ ପଢ଼ା ବାଲାଟେ ଆଏବା, ପଢ଼େଇ ଦେମା। ଯେତେବେଲେ ହଉ ଆସବେ ନା ପଢ଼ାଟେ। ଦେଖମା। ହଏ। ଇଟା ସେଟା ଏ। ହେଁ? ଧୁଡ଼ା ଛେଦା ପଢ଼ି ଗଲା ବେ। ଗଚା ଖେଲା। ଇଟା ସବୁ ବାହାରୁଛେ। ମତେ ଭୋକ୍ କଲାନ ରେ ଭାଇ, କାଁ କରବି? ଦେଖ ତ, ଶୁନି ପାର। ଇ ଗୁଟେ ଜିନିଷ ଲାଗି ତୁଇ ଅଟକି ଥିଲୁ, ମୁଇଁ ବି ଆସିକି ଅଟକି, ମୁଇଁ ବି ସକାଲୁ କିଛି ନାଇଁ। ନାଇଁ ବୋ, ଇ କାଣା ପାଇ ପୁଆ, ଆମେ ଭାଲ ପାଏମା ନି। ଆମେ ପାଇଗଲେ। ହେଁ? ହଁ। କୁହେ, କିହେ ନି କହବାର୍ ନି। ଦେଖ ତ ବୋ। ବସ୍, ବସ୍, ଫେର୍ ଯେ ହୁ ଆସବା ନ। ଦେଖ। ମୋର୍ ଦାଁତ ଏଇଥାରେ ନାଇଁ ଛାଡ଼େ। ଇହାଦେ। ହୋ, ଅଫିସର ଆଜ୍ଞା, ରହ ତ, ରହ, ରହ, ରହ ତ ଆଜ୍ଞା, ରହ ତ ଟିକେ। ରହ, ରହ, ରହ। ଉତର ତ, ଉତର ତ। ଆସ ତ ଟିକେ। ଅଫିସରଟେ ଆନ୍ ବାଗି ଲାଗୁଛେ। ଯେନ୍ ଖୁପଲି ଲଗେଇଛେ ମୁଡ଼େ ରେ ବୁଆ। କହବା ତ କହବା, କିରନ୍ ଛାଡ଼ବା ଏଇଟା। ପଢ଼ାଶୁନା। ପଢ଼ାଶୁନା ହେ ବୋ। ଏ ଦେଖୁଛୁ କି ଦୁଇଟା ଚଷମା ପିନ୍ଧିଛେ ପରେ ବୋ। ପୁରା ପଢ଼ା ଲିଖା ଏଇଟା। କାଁ ହେଲା ବୋ ପିଲେ? ଆସ ଦେଖ ତ ଆଜ୍ଞା, କାଣା ଲେଖା ହେଇଛେ ଯେ? ଲେଖା ହେଇଛେ, ଆମେ ଠାବ୍ ନି ପାଇବା ଭାଇ ସକାଲୁ। ଯାହାକେ ପଚରାଲେ ଆମେ ନି ଜାନି, ନି ଜାନି ବୋଲେ କାଣା ହେ ଭାଇ ଇଟା? ସକାଲ ଧର୍ମରେ ଦେଖୁଛ କି ନି, ଏତ୍କି ବେଲ ହେଲାନ। ସଭେ ହେନ୍ତା କହୁଛନ୍। ପୁରା ହେନ୍ତା କହୁଛନ୍। ଇଟା ନା କହେ ବୋ। ବଜା। ଫେର୍ ଯିସ୍ କି ପଦେ ସଭେ କହେଲେ ବୋ, ତୁଇ ବି ସେଟା କହେଲୁ। ଇଟା ନା କହେ ବୋ। କେନ୍ତା ନି କହ? ନା କହେ ବୋ ଇଟା। କରବାଟା କେନି କହ? କହଲା କା? ଇଟା ନା କହେ ବୋ। କହଲା ସରି ଯିବା କା ବୋ? ହୋ, ହୋ, ଆଜ୍ଞା, ହୋ। ଯେନ୍ ଚଷମା ଝାଡ଼ି ନିଛ, ଯେନ୍ ମୁଡ଼ା ପିନ୍ଧି ନିଛ, ଇଟା ନି କହେ, ନି କହେ। ଦୁଇଟା ଚଷମା, ଗୁଟେ ଘଡ଼ି, ଗୁଟେ ହେଲମେଟ, ଦେଖ। ଇଟା ନି କହେ ବୋ। ଏ, ଉଠ। ତତେ କେନ୍ ଗାଁ ବୋ, ଏ, କେନ୍ ଗାଁ? ଇଟା ଖାବରି ନେମି। କେନ୍ ଗାଁ? ଇଟା ନି କହେ ବୋ। କେନ୍ ଗାଁ ବୋ, ଏ? ହଉ, ମୁଇଁ ଯେନ୍ ଗାଁର ହଏଁ ବୋ। ହଁ, ଆ କେନ୍ତା ନି କହୁ? ନି କହେ ବୋ ଇଟା। ଏ ମାରି ନେମି କେଁ? ଏ ବା, ମରণ ଦୁଃଖଟେ ହେଲା ଗୋ। ଇଟା ମରଣ ଦୁଃଖଟେ ହେଲା। ଇଟା ଖାବଡ଼ି ମୁଇଁ, କହବୁ ତ କହ। ଇଟା ମରଣ ଦୁଃଖଟେ ହେଲା ଗୋ। ମରଣ ଦୁଃଖ ଫୁଖ କିଛି। ପଚରାଲେ ସେ କହୁଛେ ନି। ସେ ଖାଲି ଗୁଟେ କଥା କହେବେ ବୋ ସଭେ। ଇଟା ନି କହେ ବୋ। ଇଟା କାଁ ନା କହ ବୋ? ଯେ ଭାଇମାନେ, ଶୁନ ତ ଟିକେ। କହ, କହ। ଟିକେ ପିଟା ମରା ନା କର ପିଲେ। ନା କର, ନା କର। ଦେଖ, ମୁଇଁ ଟିକେ ବୁଝଉଛେଁ ତମକୁ, ରହ ଟିକେ। ହଁ, ହଁ। ଇ ଚଷମା ଦେଖେ ତ ମରି ଯିବାଟା ବୋ। ଇଟା ସରକାର ଦ୍ୱାରା ଇଟା ଲେଖା ହୋଇଛେ। ହଁ, କାଁ ଲେଖା? ଇଟା ନି କହେ। ହେନ୍ତା ଲେଖା ହେଇଛେ? ହଁ। ଦେଖ, ଦେଖ, ଦେଖ ତ। ଏନ୍ତା ଲେଖି ନେଇଛନ୍ ଇଟା। ହଁ, ଇଟା ହେନ୍ତା ଲେଖା ହେନ୍ତା ଲେଖି ନେଇଛନ୍ ବଲ୍। ହେଥିର୍ ଲାଗି ବୁଆ ମାନେ ପୁଅ ମାନକୁ ପଢ଼ାସନ୍ ରେ ବେଡ଼ା, ତତେ ପଢ଼ାଲେ ବେଡ଼ା, ମୁଇଁ ପଢ଼ଲେ ବି ଯେ ତୁମେ ଦୁହେଁ ନା ପଢ଼ିବ। ଗାଚା ଖେଲି ଯିବୁ, କେନ୍ତା ହେବା? ଆଚ୍ଛା, ଟିକେ ଜହ ଦରକାର ହେ। ହଏ। କାଁ କରବ ହୋ, ଆମେ ପଢ଼ାଲା ବେଲକେ ନି ପଢ଼ଲୁ ତ ଆମେ। କେନ୍ତା କରୁ ଜିନିଷ? ସ୍କୁଲ କେ ଢୁକି ଯାଉଁ, ବେଗ କେ ଥୁଇ ନେଇ କରି। ହଁ। ମାଷ୍ଟର ନ ଆସୁନ୍, ଆସୁନ୍, ୟାର ତ ଗାଚା ଖେଲି। ଭାଗ। ଭାଗ ଆଉ କାହିଁ ପଢ଼ା ଲିଖା। ଇହାଦେ ସେ ସବୁ ବାହାରୁଛେ। ହେଥିର୍ ଲାଗି ଆଏ ହୋ, ଦେଖ ତ, ଇହାଦେ ବାହାରୁଛେ ତୁମର ହେଟା। ପୁରା ହୋ। କାଁ କର୍ମା ଭାଇ, କରମ୍ ତ ନାଇଁ ହେଲା ପାଠ ପଢ଼ାଟା, ଆଉ କାଁ କର୍ମା? ଭାଇ, ଭଲ କରି ବୁଝା। ଆଜ୍ଞା ହୋ। ହଁ। ଏ ଆଜ୍ଞା ବୋ। ହଁ, ଶୁନ ତ। ଶୁନ ତ। ହଁ। କହୁନ୍, କହୁନ୍, କହି ପାରି ମୁରୁଖ ଲୋକ କହୁନ୍। ନା ପଢ଼ି ଲିଖି ନାଇଁ କି। ହଁ? ହଁ। ନାଇଁ ପାଇଲୁ ବୋଲି ପଚରାଇ ପାରଛୁ। ହଁ। ରିସା ନା ହେବ ଆଜ୍ଞା। ଭାଙ୍ଗ ଖାଇସ? କିଛି ନା ହେବା ଭାଇଗା। ଭାଙ୍ଗ ଖାଇସ କେଁ? ହେନ୍ତା ଗା। ଭାଙ୍ଗ ଖାଇସ କେଁ? ନାଇଁ, ଆମେ ନା ଖାଉଁ। ବୋଲ, ଠିକ୍ ଅଛେ। ଆମେ ଭାଙ୍ଗ ଖିଆ ଟୁଣ୍ ଏବେ, ନୁନ୍ ଖିଆ ଟୁଣ୍ ନୁହେଁ। ସେ ମୋର୍ ଦଦା କାଣା ଭାବୁଥିବା ରେ ପିଲା। ଫେର୍ ମୋର୍ ସେ ଗାଏ ସକାଲୁ ନୁହେଁ ଢିଲା। ଯିମା ଚାଲ୍, ସେ ଦଦା ନିକେ ଗଲେ ଯେ। ଚାଲ୍ ଯିମା ଚାଲ୍, ଦଦା ନିକେ ଯିମା ଚାଲ୍। ତୁଇ ବନେ ହେଟା କରି ନେଇଛୁଁ। ବେଲେ ଯା ତୁଇ ହେଟା କରବୁ, ମୁଇଁ ଯାଏସି। ହଁ, ଯା ତୁଇ ଯା। ଯାଏସି ମୁଇଁ। ଦେଖବୁ, ଭଲ କରି କଥାବାର୍ତ୍ତା ହେଇଯିବୁ। ଠିକ୍ ଅଛି, ଯାଉଛେ ରେ ଭାଇ, କାଁ କର୍ମା? ହଁ, କାଁ କର୍ମା, ହେନ୍ତା ତ ହେଇଛେ। ଯା। ହଁ, ଯାଏସି। ଦଦା ବୋ। ଏ ଦଦା। ନା, ନା ବୋ। ମାରିଥିଲୁ ନ ଆରୁ, ଜୀବନ ଯେ ଦିଲାନ, ମାରପିଟ କରୁଛୁ ଖାଲି ଆରୁ ଗାଡ଼ସ ଆଉ ବରୁଗିଆ ଆଉ। ଯେ କେନ୍ତା କରବୁ ଆ, ମୋର୍ ଦଦା କାହିଁ ଗଲା ଯେ? କାଁ କରବୁ, ହେଟା ତୁଇ ନାଇଁ ଜାନି ଭେଲ, କେନ୍ତା କରବୁ ଯେ? ଯେ ମୋର୍ ଦଦା ଜୀବନ ଯେ ଦିଲାନ। ହଁ, ଏଟା ବୁଝା ମନା ଟିକେ ଇଆଡ଼େ ସିଆଡ଼େ ହେଇଯାଇଥିଲା, କେନ୍ତା କରବୁ? କେନ୍ତା ହେଇଯାଇତା? ଦେଖ ତ। ଯେ ଶୁନ୍ ତ କଥା। କେନ୍ତା ମାରି ନେଇଥିଲୁ ନ ଯେ ମତେ? ଶୁନ୍ ତ। ଜାନିଛୁ ତ ଭାଇ, ମୁରୁଖ ଲୋକ୍ ମୁଇଁ ଏକା, ହଁ? ହଁ। କରୁନ୍ କରୁନ୍ କରି ନାଇଁ ଯାଏ ଭାଇ, ଆଉ କାଁ କରମି କହ? ଏନ୍ତା ଭୁଲ୍ ନାଇଁ କରବୁ ଗା। ହଁ ଯେ କାଁ, ହଁ ଗା, ବଡ଼ ହଉ ଯେନ୍ତା ହେଲେ ଭଲେ ଗା, ହଁ। ଛୋଟ୍ ଲୋକ୍ ଟିକେ ଭାଇ, ମକେ ନାଇଁ ଟିକେ କ୍ଷମା ଦେବୁ ବୋଲେ ବି ହେବା। ଏ ଦୁସରା ଲୋକେ ହେନ୍ତା କରବୁ ବୋଲେ ଥୁରେ ଛାଡ଼ବେ ବୋ। ହଁ, ନାଇଁ କରନ୍ କେ ନାଇଁ ଛାଡ଼ନ୍ ଗା ଭାଇ। ହଁ। କାଁ କରମା ହେଲା, ମୁଇଁ ଜାନିଛୁ ତ ମୁରୁଖ, ପଢ଼ି ନାଇଁ। ହଁ। କହୁନ୍ କହୁନ୍ କହି ନାଇଁ ଯାଏ ଗା। ହଁ। ହେନ୍ତା ଭୁଲ୍ କାମ୍ ନାଇଁ କରବୁ ଗା। ଆର୍ ମାରପିଟ୍ ନାଇଁ ହେବୁ ବୋ କେଭେ, ଏନ୍ତା ଗାଲି ଜବର ନାଇଁ ହୋ। ଯେତେ ଗଜ ହେଲେ କି ମୂର୍ଖ ହେଲେ ଗଲେ। ବଡ଼ ବଡ଼ ଖାଲୁ। ଯେ ପିଟସନ୍ ଏନ୍ତା, ମାରସନ୍ ଏନ୍ତା, ମାରସନ୍, ଗାଲି ହେସନ୍। କେନ୍ତା କରବୁ ରେ, ସେନ୍ତା ମୁରୁଖ ତ ଜାନିଛୁ ଗା। କାଁ କରମି କହ?